Welcome to Chhaya Skill YouTube channel କେ। ଆପଣମାନେ ଦେଖିପାରୁଛନ୍, ଆଜ୍ ଗୁଟେ ନୂଆ ରେସିପି ନେମା, ଯେନ୍ଟା କି ଆମେ କର୍ଲା ଶାଗ୍ କେ ରାନ୍ଧି କରି ଦେଖାମୁ। ଆର୍ ବହୁତ ଲୋକ୍ କହେସନ୍ କି କର୍ଲା ଶାଗ୍ ବହୁତ ପିତା କରସି, କିନ୍ତୁ ଇ ପ୍ରକାରେ ଆପଣମାନେ ଯଦି କର୍ଲା ଶାଗ୍ କେ ରାନ୍ଧବେ ବେଲେ ବିଲକୁଲ ହି ପିତା ନାଇଁ କରେ। ସେଥିର୍ ଲାଗି ଆପଣମାନେ ଭିଡିଓ କେ ଆରମ୍ଭରୁ ନେଇକରି ଲାଷ୍ଟ ତକ୍ ଦେଖୁନ୍। ତ ଦେଖିପାରୁଥିବେ, ଇହାନି ଆମେ ଗଛୁ ପୁରା କର୍ଲା ଶାଗ୍ କେ ଆମେ ତୁଲୁଛୁ, ଆଉ ଛୋଟ ଛୋଟ କର୍ଲା ବି ହେଇଛେ ବେଲେ ସେ କର୍ଲା କେ ବି ଆମେ ତୁଲି ନେମା, ଆର୍ ଏକା ସାଙ୍ଗେ କର୍ଲା କେ ରାନ୍ଧମା। ତ ଦେଖିପାରୁଛନ୍, ଆମେ କର୍ଲା ଶାଗ୍ ଗଛୁ ତୁଲି କରି ଆନଲା ପରେ ଆମେ କାଣା କଲା, ଇଟା ଭଲସେ ଆମେ ତାର୍ ମାନେ ଝାରି କରି ଆମେ ଗୁଟେ ବର୍ତନରେ ରଖମା। କାରଣ କାଁ କରି ବହୁତ ପ୍ରକାରର ପୋକ୍ କିରଙ୍ଗା ଲାଗିଥିସି, ସେଥିର୍ଲାଗି ସେ ସବୁ ପୋକ୍ କିରଙ୍ଗା କେ ଆମେ ତାର୍ ମାନେ ଭଲସେ ବାଛି ନେମା। ଖାଲି ଶାଗ୍ ବାଛମା ଆର୍ ବଢ଼ିଆ ହିସାବେ ବାଛମା, କାଁ କରି କିଡ଼ା, ପୋକ୍, ବହୁତ ପ୍ରକାରର ଯେନ୍ ପୋକ୍ ଜୋକ୍ ଥିସି, ସେ ସବୁକେ ଅଲଗେଇ ନେମା। ତ ଦେଖିପାରୁଛନ୍ ଆପଣମାନେ, ଆମେ ଧୀରେ ଧୀରେ କରି ଭଲସେ ତାର୍ ମାନେ ବାରିକି ସେ ମାନେ ଆମେ କାଣା କରୁଛୁ, ସେ ଆମର୍ କର୍ଲା ପତରକେ ଭଲସେ ଆମେ ବାଛି ନେଲା। ବାଛି ସାରଲା ପରେ କାଣା କର୍ମା, ଆମେ ଦୁଇଥର ଧୁଇମା। ଥରେ ନର୍ମାଲ ଧୁଇ ନେମା, ତାର୍ ପରେ ଆମେ ଆଉ ଥରେ ଭଲସେ ଧୁଇ ନେମା, ଯେନ୍ଟା କି ବାଏଲ୍ ଧୁଏଲ୍, ଯେନ୍ ପୋକ୍ କିରଙ୍ଗା ଯେନ୍ଟା ବି ଥିବା, ସେ ସବୁ ତାର୍ ମାନେ ପାଏନ୍ ଥି ପଲେଇ ଯିବା। ତ ଦେଖିପାରୁଛନ୍ ଆପଣମାନେ, ଆମେ ଥରେ ଧୁଇ ସାରଲା, ନେକ୍ସଟ ଆଉ ଥରେ ଇଟାକେ ଭଲସେ ଧୁଇ ନଉ। ଧୁଇ କରି ଆମେ କାଣା କର୍ମା, ଇ ଶାଗ୍ କେ ଆମେ ତାର୍ ମାନେ ଭଲସେ ବନାମା, ଯେନ୍ଟା କି ତାର୍ ପିତା ଯେନ୍ ଲାଗ୍ସି, ପୁରା ପିତା ପଲେଇ ଯିବା। ଆଉ ଶରୀର ଲାଗି ଇଟା ବହୁତ ବଢ଼ିଆ ଗୁଟେ ରେସିପି ଆଏ, ଯେନ୍ଟା କି ଇଟା ତାର୍ ମାନେ ଡକ୍ଟର ମାନଙ୍କର ଆଡଭାଇସ ବି ଆଏ ଯେ କର୍ଲା ବା କର୍ଲା ଶାଗ୍ ଖାଇବାର କଥା। ତ ଦେଖିପାରୁଛନ୍, ଆମେ ପ୍ୟାନ୍ ରେ ଆଗରୁ ପାଏନ୍ ଆମେ ନେଇଯାଇଥିଲା, ପାଏନ୍ 2 ଗିଲାସ ଆଡ଼କେ, ଆଉ ସେଟା ଗରମ କରି ନେଇକରି ତାର୍ ଉପରେ ଆମେ କାଣା କର୍ମା, ପୁରା ଶାଗ୍ କେ, ଯେତେ ବି ଆମେ କର୍ଲା ଶାଗ୍ କେ ଭଲସେ ଧୁଇ କରି ଆମେ ରଖିଥିଲା, ସେ କର୍ଲା ଶାଗ୍ କେ ଇଟା କାଣା କର୍ମା, ସିଝେଇ ନେମା। ତ ଆପଣମାନେ ଦେଖିପାରୁଛନ୍, ଇଟାକେ 5ରୁ 10 ମିନିଟ୍ ତକ୍ ଆପଣମାନେ ସିଝେଇ ନେବେ। ସିଝେଇ ନେବାର ମାନେ କାଣା ଏ, ଯଦି ଆମେ ସିଝେଇ ନେମା ବେଲେ ଇଥିର୍ ଯେନ୍ ପିତା ଅଂଶଟା ଅଛି, ସବୁ ପାନି ତାର୍ ମାନେ ପଲେଇ ଯିବା, ବୁଝି ହଉଛି? ପୁରା ପାନି ପଲେଇ ଯିବା ଆଉ ତାହାକେ ଫ୍ରେଶ କରି କରି ଆଉ ଆମେ ଛାନି କରି ରଖିନେମା। ଆର୍ ଫେର୍ ଥରେ କାଣା କର୍ମା, ଏଟାକେ ଭଲସେ ତାର୍ ମାନେ ରାନ୍ଧମା। ତ ଆପଣମାନେ ଯଦି ଇ ପ୍ରୋସିଜରରେ ଯଦି କର୍ଲା ଶାଗ୍ କେ ଘରେ ଯଦି ବନାବେ ବେଲେ କର୍ଲା ନାଇଁ ଖାଇବାର ଲୋକ୍ ବି ଆପଣମାନଙ୍କର କର୍ଲା ଶାଗ୍ କେ ଖାଇବେ। କାରଣ କାଁ କରି ବହୁତ ଲୋକ୍ ପିତା କରସି ବୋଲିକରି ନାଇଁ ଖାଉନ୍ ଆଉ ଏଟାକେ ଆଭଏଡ୍ କରିନେସନ୍। କିନ୍ତୁ ଇ କର୍ଲା ପିତା କରବାର ଭିତରେ ବହୁତ କିଛି ଆମର ତାର୍ ମାନେ ରୋଗୀ ମାନଙ୍କୁ ଠିକ୍ ବି କରିନେସି। ସେଥିର୍ ଲାଗି ଆମେ ମଝିରେ ମଝିରେ କର୍ଲା ଶାଗ୍ ଖାଇବାର କଥା ଆର୍ ପୁରା ଫ୍ୟାମିଲି ବି କର୍ଲା ଶାଗ୍ ବା କର୍ଲା ଉପରେ ତାର୍ ମାନେ ଧ୍ୟାନ ଦେବାର କଥା। ତ ଆପଣମାନେ ଦେଖିପାରୁଛନ୍ ଆମେ କାଣା କଲା, ଇହାନି ଆମେ ବାଇଗଣକେ ପତଲା ପତଲା କରି, ଲମ୍ବା ଲମ୍ବା କରି କାଟି ନେଇଛୁଁ, ଆର୍ ବାଇଗଣକେ ଇହାନି ସିଝେଇ ନେମା। କିଛି ସମୟ ଆମେ ସିଝେଇ କରି ଇଟାକେ ଅଲଗ୍ କରିନେମା। ତାର୍ ସାଙ୍ଗେ ସାଙ୍ଗେ ପିଆଜ, ଟମାଟର ଆର୍ କଞ୍ଚା ମିର୍ଚା ନେଇକରି ଆମେ କାଣା କର୍ମା, ଇଟାକେ ଫ୍ରାଏ କର୍ମା। ତ ଦେଖିପାରୁଛନ୍ ଆପଣମାନେ, ଆମର ଆଗରୁ ଯେନ୍ ଆମେ ବାଇଗଣକେ ସିଝଉଥିଲା, ସେଟାକେ ଆମେ ଇହାନି କାଣା କର୍ମା, ଚେକ୍ କରିନେମା ସିଝି ଗଲାନ କି ନେଇ। ତ ଇହାନି ଜଷ୍ଟ ସିଝିଗଲା। ସିଝିଗଲା ପରେ ଆମେ ଇଟାକେ ଅଲଗେଇ ନେଲା। ଅଲଗେଇ ସାରଲା ପରେ ଫେର୍ ଥରେ ଆମେ କାଣା କର୍ମା, ଆମେ ଇଟାକେ ଟିକେ ଫ୍ରାଏ କରିନେମା। ଯେହେତୁ ଆମେ ଟିକେ ଫ୍ରାଏ କରି କରି ଗୁଟେ ଅଲଗା ପ୍ରକାରର ରେସିପି ବନଉଛୁ, ଯେନ୍ଟା କି ବିନା ପିତା କରବାର ବା ବିନା କଡ଼ବାପନ ହେବା ବୋଲିକରି ଆମର ସବଜିଟା ଆମେ ବନଉଛୁ। ତ ଆପଣମାନେ କାଣା କରବେ, ତେଲ 2 ଚାମଚ ନେଇଯିବେ, ସୁରସୋ ତେଲ ୟା ରିଫାଇନ ତେଲ। ତାର ସାଙ୍ଗେ ସାଙ୍ଗେ ତେଲ ଗରମ ହେଇ ସାରଲା ପରେ ଆପଣମାନେ କାଣା କରବେ, ଆପଣମାନେ ଗୁଟା ସୁରସୋକେ ପକେଇ ନେବେ, ଯେନ୍ଟା କି ଫୁଟି ଫୁଟା ସାରଲା ପରେ ଆମେ କାଣା କର୍ମା, ଆଗରୁ ଆମେ ପିଆଜ, ଟମାଟର, କଞ୍ଚା ମିର୍ଚା ଇ ସବୁକେ କାଟିକରି ରଖିଥିଲା, ସେ ସବୁକେ ଇହାନି ଇଥି ପକାମା, ଯେନ୍ଟା କି ଗୁଟେ ଗୁଟେ କରି ପକେଇ ନେମା। ପହେଲା କଞ୍ଚା ମିର୍ଚାକେ ଆମେ ଦେଇନେଲା। ଆଉ କଞ୍ଚା ମିର୍ଚା ଆପଣମାନେ ତିନ୍‌ରୁ ଚାର୍ ନେଇ ପାରବେ। ବେଶୀ କଞ୍ଚା ମିର୍ଚା ନେଲେ ଯଦି ରାଗ କରୁଥିବା ବେଲେ ଟିକେ ବେଶୀ ରାଗୁଆ ବଲି ଲାଗ୍ବା, ସେଥିର୍ଲାଗି ଆପଣମାନେ ଦେଖବେ କଞ୍ଚା ମିର୍ଚା କେନ୍ତା ରାଗ କରୁଛେ। ତାର ସାଙ୍ଗେ ସାଙ୍ଗେ ପିଆଜ ଗୁଟେରୁ ଦୁଇଟା କାଟି ନେବେ, ଟିକେ ବଡ଼ ସାଇଜ କାଟି ନେବେ, ବେଶୀ ପତଲା ପତଲା ନାଇଁ କରବେ। କାରଣ କାଁ କରି ପିଆଜର ଟିକେ ବଡ଼ ଅଂଶ ଥିଲେ ଶାଗରେ ବଢ଼ିଆ ଲାଗ୍ବା। ଆର୍ ଶାଗ ଖାଇଲା ବେଲକେ ଆମର ବେଶୀ ଆମର ପିଆଜର ଅଂଶ ଆଏବା, ଆଉ ତାର ସାଙ୍ଗେ ସାଙ୍ଗେ ଇତାର ଟେଷ୍ଟଟା ତାର ମାନେ ବଢ଼ିଆ ରହେସି, ଯଦି ପିଆଜ ସାଙ୍ଗେ ଆମେ ଯଦି କର୍ଲା ଶାଗକେ ବନାମା ବେଲେ। ତ ଆପଣମାନେ ଦେଖିପାରୁଛନ୍, ଆମେ ଟିକେ କର୍ଲା ଶାଗରେ ଆମେ ସିଝେଇକି ରଖିନେଇଛୁଁ। ତାର୍ ସାଙ୍ଗେ ସାଙ୍ଗେ ଆମେ କାଣା କଲା, ଆଗରୁ ଯେନ୍ ଆମର୍ କର୍ଲା ଦୁଇ ତିନିଟା ଆମେ ଆନିଥିଲା, ସେ କର୍ଲାକେ ବି ଇଥି ମିକ୍ସ କରିନଉ। ଆର୍ ଇତାର୍ ସାଙ୍ଗେ ସାଙ୍ଗେ ଆମେ ଆଗରୁ ଯେନ୍ ବାଇଗଣଟା ସିଝେଇଥିଲା, ବାଇଗଣ ବି ଆମେ ସିଝେଇଥିଲା, ସେ ବାଇଗଣକେ ବି ପଛେ ଦେଇନେମା। ଇହାନି କାଣା କର୍ମା, ଇଟା ଭଲସେ ଫ୍ରାଏ କରିନଉ। ତାର୍ ସାଙ୍ଗେ ସାଙ୍ଗେ ଆମେ ଟମାଟରକେ ଇଟା ପକେଇନେମା। ଟମାଟରକେ ପକେଇ କରି କିଛି ସମୟ ତକ୍ ଆମେ ଇଟା କାଣା କର୍ମା, ଫ୍ରାଏ କର୍ମା ବା ଭାଜି ନେମା। ତ ଆପଣମାନେ ବି ଇ ପ୍ରୋସିଜରରେ କରିନେବେ, ଯେନ୍ଟା କି ଆପଣମାନଙ୍କର କର୍ଲା ଶାଗର ରେସିପି ପୁରା ପିତା ଅଂଶଟା ଚାଲିଯିବା ଆର୍ ଖାଲି ଟେଷ୍ଟି ବାଲା ଆପଣମାନଙ୍କର କର୍ଲା ରେସିପି ବା କର୍ଲା ଶାଗ ବାହାରିବା। ସେଥିର୍ ଲାଗି ଆପଣମାନେ ଦେଖିପାରୁଛନ୍, ଆମେ କିଛି ସମୟ ତକ୍ ଢକ୍କନକେ ଢାକି କରି ଆମେ ରଖିଥିଲା, ଯେନ୍ଟା କି ସିଝିଯିବା ବୋଲି। କାଁ କରି କର୍ଲା ବି ଆମେ ଦେଇ ନେଇଥିଲା, ସେଥିର୍ ଲାଗି ଟିକେ ଟାଇମ୍ ଲାଗ୍ସି। ତାର୍ ସାଙ୍ଗେ ସାଙ୍ଗେ ଆପଣମାନେ କାଣା କରବେ, ଆଗରୁ ବାଇଗଣ ଆମେ ଯେନ୍ ଦେଇଥିଲା, ସେ ବାଇଗଣକେ ଆପଣମାନେ ଇହାନି କାଣା କରବେ, ଭଲସେ ଇଥି ପକେଇ ନେବେ। ଆର୍ ଇଟାକେ ଫେର୍ ଥରେ କାଣା କରବେ, ଆପଣମାନେ ଫ୍ରାଏ କରିନେବେ। ତାପରେ ଆପଣମାନେ କାଣା କରବେ ନ, ଆଗରୁ ଆମେ ଯେନ୍ ଶାଗଟା ରଖିଥିଲା, ମାନେ ସିଝେଇକି ରଖିଥିଲା, ଆପଣମାନେ ସିଝେଇକି ରଖବେ। ତାର୍ ସାଙ୍ଗେ ସାଙ୍ଗେ ଆପଣମାନେ କାଣା କରବେ, ଆପଣମାନଙ୍କର ସ୍ୱାଦ ଅନୁସାରୁ 1 ଚାମଚ ବା 1.5 ଚାମଚ ନୁନ୍ ପକେଇ ନେବେ। ନୁନ୍ ସ୍ୱାଦ ଅନୁସାରୁ ଦେଲେ ଭଲ୍ ଲାଗ୍ବା, କାଁ କରିକି ଇଟା ଆମେ ଯେହେତୁ ଶାଗର ମାନେ ଫ୍ରାଏ କରୁଛୁଁ, ତ ଇଥି ବେଶୀ ନୁନ୍ ହେଇଗଲେ ଇଥିର୍ ମଜା ନାଇଁ ଲାଗେ। ସେଥିର୍ ଲାଗି ଆପଣମାନେ ଆପଣଙ୍କର ସ୍ୱାଦ ଅନୁସାରୁ ଯେନ୍ତା ଖାଇସେ ସେ ହିସାବେ ଆପଣମାନେ ନୁନ୍ଟା ପକେଇ ନେବେ। ତାରପରେ ନୁନ୍ ଦେଇ ସାରଲା ପରେ ଆପଣମାନେ କିଛି ସମୟ ଢକ୍କନରେ ଢାକି ନେଲେ ଆର୍ ଫେର୍ ଚେକ୍ କରିନେଲେ ଯେ ଆମର ଆକ୍ଚୁଆଲି ରେସିପିର ବତର ଦେଲା କି ନି। ଇତାର ସାଙ୍ଗେ ସାଙ୍ଗେ ଆମେ କାଣା କର୍ମା, ଇଟା ଆମର ପୁରା ରେଡି ହେଇ ସାରଲା ପରେ ଆମେ ଶାଗକେ, ଆଗରୁ ଯେନ୍ ଶାଗକେ ଆମେ ସିଝେଇକି ରଖିଥିଲା ଯେନ୍ଟା, ସେ ଶାଗକେ ଇହାନି ପକେଇ ନେମା। ତ ଆପଣମାନେ ଦେଖିପାରୁଛନ୍, ଆମେ ଶାଗକେ ଇଥି ପକେଇ ନଉଛୁ, ଆଉ ଇ ଶାଗକେ ଆମେ କାଣା କର୍ମା, ଇଟାକେ ବି ଆମେ ଫ୍ରାଏ କରିନେମା। ଇଟା ଭଲସେ ମିକ୍ସ କରିନେମା। ମିକ୍ସ କରି କରି ଇଟାକେ ତାର ମାନେ ପୁରା ଚଟଚଟା ବାଗିର ଆମେ ବନେଇ ନେମା। ଯେନ୍ଟା କି ଚଟଚଟା କରିକି ଯଦି ଆମେ ଶାଗ ବନେଇ ନେମା, ମାନେ କର୍ଲା ଶାଗ, ଖାଇବାର୍ ଲାଗି ଏତେ ବଢ଼ିଆ ଲାଗ୍ସି ଯେ କହେଲେ ନାଇଁ ସରେ। ଆପଣମାନେ ଘରେ ଥରେ ବନଉନ୍ ନ, ଦେଖିବେ ଯେ କେନ୍ତା ଲାଗ୍ବା ଯେ। ଘରେ ଇ ହିସାବେ ବନଉନ୍, ଦେଖିବେ ଯେନ୍ ମାନେ କର୍ଲା ବି ନାଇଁ ଖାଉଛନ୍ ନା, ସେମାନେ ବି କର୍ଲା ଶାଗ ସୁନିଶ୍ଚିତ ରୂପରେ ଖାଇବେ। ଆପଣମାନେ ଥରେ ଖାଲି ଏନ୍ତା ଘରେ ବନଉନ୍। ଆର୍ ଇଟା ବନେଇ ସାରଲା ପରେ ଆପଣମାନେ କାଣା କରବେ, ଯଦି ପଖାଲ ହଉଛି କି ଭାତ ହଉଛି, ବେଲେ ତାର୍ ସାଙ୍ଗେ ବହୁତ ମାନେ ଟେଷ୍ଟି ବାଲା ରେସିପି ଆଏ, ଆର୍ ମଜା ବି ଲାଗ୍ସି, ଆର୍ ଆପଣମାନେ ଭୁଲି ଯିବେ ଯେ କର୍ଲା ପିତା କରସି ବୋଲିକରି। ଆଉ ଇ ରେସିପି ତ ଛୁଆମାନେ ଯଦି ଖାଇଲେ, ବେଲେ ବାରମ୍ବାର ଆପଣମାନଙ୍କୁ କହେବେ ଯେ ନାଇଁ, କର୍ଲା ରେସିପି ବା କର୍ଲା ଶାଗର ରେସିପି ବନଉନ୍ ଯେ ଭଲ୍ ଲାଗୁଥିଲା ସେଦିନ ବୋଲିକରି ଛୁଆମାନେ ବି କହେବେ। ତ ଆପଣମାନେ ଇ ହିସାବେ ବନାବେ, ଆମର ରେସିପି ପୁରା ରେଡି ହେଇଗଲାନ। ତ ଆପଣମାନଙ୍କୁ ଯଦି ଇ ରେସିପି ବା ଇ ଭିଡିଓଟା ଭଲ୍ ଲାଗୁଛେ, ପ୍ଲିଜ୍ ଲାଇକ୍, ସେୟାର ଓ କମେଣ୍ଟ କରୁନ୍।